ଖୋଇଦେଲୁ ରୁକସାନାକେ, ସବୁ ଫ୍ୟାନ୍ସ ମାନେ ସବୁ ଖୋଇଦେଲ ରୁକସାନାକେ। କେନ୍ତା ନିଲି ନିଲି ପଡ଼ି ଯାଇଛେ ଦେଖନ୍। ରୁକସାନାର ହାତ କେନ୍ତା ନିଲି ନିଲି, ନଖ କେତେ ନିଲି ନିଲି। ଏନ୍ତା କାଣା ଇଞ୍ଜେକ୍ସନ୍ ଦେଲେ ଯେ ରୁକସାନାର ହାତର ଇ କଲର୍ ଆସ୍ଲା? ଆପଣମାନେ କହନ୍, ଗୁଟେ ପେସେଣ୍ଟ ଏନ୍ତି ହାଲତ ହେବାର କଥା କେଁ? अस्सलाम वालेकुम, नमस्ते। मैं रुखसाना का मम्मी बोल रही हूँ। मेरा रुखसाना ख़त्म हो गई। जितने भी रुखसाना का चाहने वाले, रुखसाना को कभी बख्शना नहीं, क्योंकि मनोज सर जब गुगबुगा में रुखसाना के साथ खड़े हुए, रुखसाना वहीं पे थी, उसी टाइम ये सोचा रुखसाना कि रुखसाना ये सोच रहा था कि हमारा साथ नहीं मिलेगी ना, ये बड़े लोग के साथ हो गई बोल के, और जय कौशल में खड़ी हो गई बोल के हमें बलांगीर में बुलाया गया और बोले कि वो कहाँ पे था, केरल में था, वो कहाँ तमिलनाडु में था, और आके नहीं क्या, अभी उसको नहीं क्या बरगड़िया के साथ नहीं मिलना, संबलपुरिया के साथ नहीं मिलना, और ऐसी बोले, और सबका मोबाइल बंद करो बोल के ये सब हमें नहीं क्या बोले, क्योंकि संबलपुर में रुखसाना का जो बरगढ़ में संबलपुरिया ଫୁଲରେ वो ठो हम लोग निकाले थे, जो एल्बम बनाए थे, तो उसमें ही नहीं क्या सब जगह में ये करके उसको रथ में टांगे। जय कौशल में अभी नहीं क्या हीरो बनूंगी बोल के बोला मनोज कुमार, और जो मनोज मिश्रा बोल के नहीं क्या हमको मना करे थे। हम ये बात नहीं क्या मनोज सर को भी बोले थे कि किसी का हाथ का खाना नहीं कि पीना नहीं देखो बोल के। फिर कमलेश, जिसको मेरा लड़की भाई बोल के मान रही थी, कमलेश बाबू को भी हम लोग मना करे थे कि संबलपुरिया ଫୁଲରେ जो ये करे थे, जो वीडियो बनाए थे, उसमें तुम लोग को भी ये कर रहे हैं और वो रुखसाना नहीं क्या सबको टारगेट रख रहा है। हमारा बात अगर कोई नहीं मानेगा, बोलने से नहीं क्या हमारा फिल्म जो जितना भी इंडस्ट्री में कहीं पे भी काम नहीं मिलेगा बोल के रुखसाना को 2 महीना हो गया टॉर्चर कर रहा था, क्योंकि इतना बोलने से कोई भी काम देने से उसको मना कर रहा था। किसी का कहीं पे गाना गाई भी उसको मना कर रहा था, ये गाना गाई है क्या, तुम क्यों सीट में बिठाए हो बोल के। और इसका दायी है, ये रुखसाना है। रुखसाना बहुत टॉर्चर करी मेरा लड़की को। मेरा लड़की जब नहीं क्या संबलपुर को नहीं जाना बोल के मना करा था और संबलपुर में इनवाइट करे थे, मेरा रुखसाना गई, मैं भी गई। उसी टाइम से वो हमारा साथ नहीं का टारगेट रख दिया। और जो मनोज मिश्रा सर, उन लोग गए, मेरा दोनों लड़की बहुत खुश हुए, फूल माल डाले, उसके लिए उसको जलन हुआ, क्योंकि मेरे को फूल माल नहीं डाले, उसको डाले बोल के, और हमें मना करा था। 150-200 लोग थे, सब लोग थे। हमें दो चार आदमी बोले कि तुम जहाँ पे भी काम मिलने से जाओगे, कोई किसी को नहीं खरीदे हैं बोल के बोले हैं। मैं इतना बोलूँगी कि उड़ीसा में इतना शेरनी लड़की कहीं नहीं मिलता। हर गरीब के लिए लड़ रही थी, हर गरीब के लिए वो साथ दे रही थी। अपना पिता का कातिल को भी सबको दिखाई, एक एक सबूत दिखाई। और नहीं क्या संबलपुर बरगढ़ के लिए मेरा लड़की लड़ी और मनोज मिश्रा सर के साथ खड़ी हुई, उसके लिए हमें धमकी दिया गया था और मेरा लड़की का मौत हो गया आज। क्योंकि वो जो रुखसाना, वो ही कमा के खाएगा, वो ही टैलेंटेड है। मेरा लड़की बोली कि मैं अलग कमाऊंगी, मेरा टैलेंट है, मैं किसी का साथ नहीं मिलूंगी बोल के एक लड़का के साथ जो उसका वीडियो छोड़ी कि आर्टिस्ट में हम अलग जो पार्टनरशिप करेंगे बोल के जो बोली, उसी टाइम नहीं क्या वो सब देख के वो जलन होके उसको भी गाली दिया। वो अगर नहीं भी बोलेगा तो हम सब रिकॉर्डिंग रखे हैं। जितना भी रुखसाना को चाहने वाले सब हड़ताल करो, रैली करो, रुखसाना को जीने नहीं देना। वो खाली स्टार है। मैं कितना मुश्किल से, मैं 1 साल की लड़की, 2 साल की लड़की, 2 महीना का लड़के को मैं कब्रिस्तान में जग के जंगल में मैं पाली। कितना मुश्किल से मैं लकड़ी तक बेची, मैं कितना मेरा पेट काट काट के मेरे बच्चे लोग को पढ़ा लिखा करी। हर गरीब के लिए लड़ रही थी मेरा रुखसाना बानू, हर गरीब को जो कि हेल्प कर रही थी मेरा रुखसाना बानू। आज रुखसाना बानू खत्म हो गई, क्योंकि रुकू सोना बहुत टॉर्चर कर रहा था 3 महीना से। सबको वीडियो बना के दी भी है, देखेंगे या देंगे या नहीं देंगे, मुझे पता नहीं, लेकिन उसका दोस्त सहेली सबको बोली है, सबको बोली है। और ये और एक बात बोलना चाहती हूँ, जो आइसक्रीम वाले लोग आए थे, इन लोग मारने के लिए जादू टोना भी करे हैं। इधर से आप सब लोग सपोर्ट करो रुखसाना को। ସମସ୍ତଙ୍କେ ମୋର୍ ନମସ୍କାର। ଆରୁ ମୁଇଁ ରୁକସାନାର ବଡ଼ ଭଉଣୀ କହୁଛେ। ରୁକସାନାକେ ତ ଖୋଇ ଦେଲୁ। ବହୁତ କୋସିସ୍ କରିଥିଲି ମୁଇଁ ତାକେ ଠିକ୍ କରବା ଲାଗି। ଭବାନୀପାଟଣାରେ ବି ତାକେ ଭର୍ତ୍ତି କଲି, ହେଲେ ଭବାନୀପାଟଣାରେ ବିଲକୁଲ ବି ଭଲସେ ଇଲାଜ ନେଇ ହେବାର୍। ପୁରା ଏସିଡ୍ ହେଇଛେ ବୋଲିକିନା କହିଲେ। ହେଲେ ରୁକସାନା ଫାର୍ଷ୍ଟ ଦିଲବାଲି ସୁଟିଂ ଯାଇଥିଲା। ସେ ଫାର୍ଷ୍ଟ ବସ୍ ଷ୍ଟାଣ୍ଡରେ ଦିଲବାଲି ସୁଟିଂ ଯାଇଥିଲା, ସେନୁ ଆସଲା, ତାର୍ ପରେ ସେକେଣ୍ଡ ଏଲେକ୍ସ ସାଙ୍ଗରେ ସୁଟିଂ କଲା। ଗୁଟେ ଦିନ ଦିଲବାଲି ସୁଟିଂ ହେଲା, ତାର୍ ନେକ୍ସଟ ଡେ ଦିନ ହେକା ଏଲେକ୍ସର ସାଙ୍ଗେ ସୁଟିଂ ହେଲା, ଯେନ୍ଟା ଲାଷ୍ଟ ଭିଡିଓ ଅଛେ, ଆପଣମାନେ ଦେଖି ପାରିଥିବେ। ତାକେ କାଣା ଏନ୍ତା ଦେଇଦେଲେ, ତାକେ କାଣା ଏନ୍ତା ପଏଜନ ଦେଇଦେଲେ ଯେ ରୁକସାନା ସେନୁ ଷ୍ଟାର୍ଟ ହେଲା ଦେହ ଖରାପ ହେବାଟା। ଆର୍ ଆଗରୁ ରୁକୁସୁନା ସବୁବେଲେ ମୋର୍ ଭଉଣୀକେ ସବୁବେଲେ ଟାର୍ଗେଟ କରୁଥିଲା। ସେ ତାକେ ଭାଇ ଯେନ୍ତା ମାନୁଥିଲା, ତାର୍ ଭଗବାନ ଯେନ୍ତା ମାନୁଥିଲା, ହେଲେ କେବେ ବି ତାକେ ସେ ଭଲ୍ ନେଇ ବୋଲୁଥେ। ସେ ଭାଇ ଯେନ୍ତି ମାନୁଥିଲା, ଭଗବାନ ଯେନ୍ତି ତାକେ ମାନୁଥିଲା, ତାକେ ଭାଇ ବି ବନେଇଥିଲା, ତମେ ଦେଖି ପାରିଥିବେ। ହେଲେ ସେ ଭଲ୍ ଲୋକ୍ ଏକା ନାଇଁ ସେ। ତାର୍ ଲାଗି ବୋଲିକରି ସେ ସେଲ୍ଫି ସିମରନର ବି ଜୀବନ ଯାଇଥିଲା, ଆଜି ମୋର୍ ରୁକସାନାର ବି ଜୀବନ ପଲେଇ ଗଲା। ସେ ଖରାପ ନଜର ଦେଖବା ଲୋକ୍, ସେ ଭଲ୍ ଲୋକ୍ ନାଇଁ। ସେ ଭଲ୍ ଲୋକ୍ ଏକା ନାଇଁ, ସେ ଖରାପ ଲୋକ୍ ଗୁଟେ। ମୋର୍ ରୁକସାନାକେ ଯେତେବେଲେ ବି ଟର୍ଚର କରୁଥିଲେ, ସବୁ ଲୋକ୍ ଯେନ୍ ଆଡୁ ବି ସୁଟିଂରେ ଆସୁଥିବେ, ସିଙ୍ଗିଂରେ ଆସୁଥିବା, ସିଙ୍ଗିଂରେ ହେଲେ ବି ଆସୁଥିଲେ ମୌକା, ସବୁବେଲେ ମନା କରୁଥିଲା, ଇତାକେ କାଁ ଯେ ଦଉଛ, କାଁ ଯେ ଦଉଛ ବୋଲିକିନା। ରୁକସାନା ସବୁବେଲେ କାନ୍ଦି କାନ୍ଦିକିନା ରହୁଥିଲା। 3 ମନ୍ଥ ହେଇଗଲା ଆଜିକେ, ଆପଣମାନକେ ସମସ୍ତଙ୍କେ ଜଣେଇଦେବି ବୋଲିକରି କହେଲା। ତାର୍ ଯେନ୍ ତାର୍ ନୁ ଛୋଟ୍ ଅଛେ, ରୁକୁସୁନାର ତାର୍ ଚେଲା ଅଛେ କିଏ, ତାହାକେ ରୁକସାନା କହେଲା କି ଯଦି ଇଟା ବନ୍ଦ ନାଇଁ କରବା ବେଲେ ମୁଇଁ ପୁରା ଓଡ଼ିଶା ସାରା ସମସ୍ତଙ୍କେ, ମୋର୍ ସମସ୍ତ ଫ୍ରେଣ୍ଡକେ ମୁଇଁ ଇ କଥାକେ ଜଣେଇବି, ଇ କଥାକେ ସମସ୍ତଙ୍କେ କହିବି କି ମୋର୍ ସାଙ୍ଗେ ଏନ୍ତି ଟର୍ଚର ହଉଛେ ବୋଲିକରି। ସବୁବେଲେ ସେ ଟର୍ଚର କରୁଥିଲା, ଇତାକେ କେନେ କାମ୍ ନାଇଁ ଦିଅ, ଇ ଗୁଟେ କାଣା ଇଟା ସେଟା କରୁଥିଲା ରୁକୁସୁନା। ତାର୍ ଲାଗି ବୋଲି ମୋର୍ ବହେନ୍ର ଆଜି ଜୀବନ ଯାଇଛେ। ରୁକସାନା କହେଲା, ଯଦି ଏନ୍ତା କରବ ବେଲେ ମୁଇଁ ସବୁ ଓଡ଼ିଶା ସାରା ସବୁ ଆଡ଼କେ ବିନା ଡରିକିନା ଛାଡ଼ବି ତମନ୍କେ ବୋଲିକିନା କହେଲା ପରେ ଇ ମାନେ ସୁଟିଂରେ ବାହାନା କରି ଡାକଲେ। ଆର୍ ଦୁଇଟା ସୁଟିଂ ତାଙ୍କର୍ ଏକା ଫ୍ରେଣ୍ଡ, ସେଟା ଯେନ୍ଟା ଡାଇରେକ୍ଟର ଅଛେ, ତାଙ୍କର୍ ଏକା ଫ୍ରେଣ୍ଡ, ସେ ଏକା ଡାକି କରି ରୁକସାନାକେ ଏନ୍ତା କାଣା ଜୁସ୍ରେ ଆର୍ ଖାନାରେ ଦେଲେ ଯେ ରୁକସାନା ଆସଲା ଧାପୁନ୍ ଘରେ। ସେ ରାତ୍ରି ଏକା ସିରିୟସ୍ ହେବାର ଷ୍ଟାର୍ଟ ହେଲା। ଭବାନୀପାଟଣାରେ ଫାର୍ଷ୍ଟ ପକେଇଲି ମୁଇଁ। ଭବାନୀପାଟଣାରେ ଭଲସେ ବିଲକୁଲ ଇଲାଜ ନାଇଁ କଲେ, ସେମାନେ ଏସିଡ୍ ହେଇଛେ ଏନ୍ତି ସେନ୍ତି କହୁଥିଲେ। ତାପରେ ମୁଇଁ ଭବାନୀପାଟଣାରୁ ପଲେଇ ଗଲି ବଲାଙ୍ଗୀର। ବଲାଙ୍ଗୀରରେ ଗୋଟେ ବି ସେଲେନ୍ ଫେଲେନ୍ କିଛି ବି ନେଇ ଚଢ଼େ, ସେମାନେ ଭଲସେ ଇଲାଜ ଏକା ନେଇ କରି। ବଲାଙ୍ଗୀର ବି ଏତେ ଖାମଖିଆଲି କରସନ୍, ପୁରା ପେସେଣ୍ଟ ମରୁଥିବା ବେଲେ ବି ଡକ୍ଟର ବିଲକୁଲ ବି ନେଇ ଦେଖେ। ସେନେ ଏନ୍ତା କରାଯାଉଛେ, ରାସ୍ତା ରାସ୍ତା ନେ ପଡ଼ିଛନ୍। ଗଭର୍ନମେଣ୍ଟର ବଡ଼ ବଡ଼ ହସ୍ପିଟାଲ ଥାଇକରି କାଣା ଲାଭ? ଏନ୍ତା ଯଦି ଇଲାଜ ହଉଛେ ବେଲେ ପେସେଣ୍ଟକେ ପୁରା ହେଲୁଆ ହେଇକରି କରୁଛନ୍। ହେତାର୍ ଲାଗି ମୁଇଁ ଗଭର୍ନମେଣ୍ଟ ପ୍ରାଇଭେଟ ପ୍ରାଇଭେଟ ହସ୍ପିଟାଲ ନେଇକରି ଆଇଥିଲି ବରଗଡ଼ ବିକାଶକେ। ବରଗଡ଼ ବିକାଶକେ ଆସଲା ପରେ ତାକେ ଗୁଟେ କିଡ଼ାର ଜେହେର ଅଛେ ବୋଲିକିନା କହେଲେ। ରୁକସାନା ବସ୍ ଷ୍ଟାଣ୍ଡକେ ଯାଇଥିଲେ, କିଡ଼ାର ଜେହେର କେନୁ ଆସଲା ତାକେ? ବେଲେ ଏବେ ସ୍କ୍ରବ୍ ଟାଇଫସ୍ ବୋଲିକରି ଗୁଟେ ଜିନିଷ୍ ବାହାରିଛେ ବୋଲିକିନା ସ୍କ୍ରବ୍ ଟାଇଫସ୍ ବୋଲିକରି ତାକେ କିଡ଼ାର ଜେହେର ଦେଇଦେଲେ, ଯେନ୍କି କେନ୍ ଆଡ଼େ ବି କେହି ବି ଜାଣି ନାଇଁ ପାରବେ ବୋଲିକିନା ଏନ୍ତି କଲେ। ଆର୍ ମୋର୍ ରୁକସାନାକେ ଖୋଇଦେଲୁ ସମସ୍ତେ। ଆପଣମାନେ ସମସ୍ତେ ରୁକସାନାକେ କେତେ ଭଲ୍ ପାଉଥିଲେ। ଏବେ ରୁକସାନା ଲାଗି ଆପଣମାନେ ଏକା ଟିକେ ଠିଆ ଉଠନ୍। ମୁଇଁ ତ କିଛି ନାଇଁ କରିପାରେ, ଏବେ କିଛି ନାଇଁ କରିପାରେ। ଆପଣମାନେ ଏକା ସାଥ୍ ଦିଅନ୍। ଆପଣମାନକେ ଖୁସି କରବା ଲାଗି ସେ ସବୁଦିନ ମୋର୍ ଫ୍ୟାନ୍ସ ମାନେ ମୋର୍ ପରିବାର ବୋଲି ଭାବୁଥିଲା। ସବୁବେଲେ ସବୁଦିନ ଭିଡିଓ ବନଉଥିଲା ଆପଣମାନକେ ଖୁସି ଲାଗି, ଆପଣମାନର ପ୍ରେମ ପାଉଥିଲା, ପ୍ୟାର ପାଉଥିଲା ରୁକସାନା। ସବୁଦିନର ଲାଗି ଆମକେ ଛାଡ଼ିକରି ପଲେଇଗଲା ରୁକସାନା, ସବୁଦିନର ଲାଗି। ଆମର୍ ପରିବାର ପୁରା ବରବାଦ କରିଦେଲେ, ଆମର୍ ପରିବାରକେ ବରବାଦ କରିଦେଲା। ଆର୍ ବିକାଶରେ ବି ଏତେ ଏତେ ଘଟିଆ ଇଲାଜ କରୁଛନ୍, ପୁରା ହେଳାଇ କରି। ସିଆଡ଼େ ବି ପ୍ରାଇଭେଟରେ ଏତେ ପଇସା ଦେଇକରି ବି କିଛି ଲାଭ ନାଇଁ ହେଲା। 9,90,000 ଟଙ୍କା। ଏତେ ପଇସା କାଟଲେ ବି 9,90,000 ଟଙ୍କା ନେ ଟିକେ ହେଲେ ଭଲ୍ ହେଇଥିତା। ଟିକେ ହେଲେ ଭଲ୍ ହେଇଥିତା। ଖାଲି ଇନଫେକ୍ସନ, ଇନଫେକ୍ସନ ବଢୁଛେ, ବଢୁଛେ, ବଢୁଛେ ବଏଲେ ଏନ୍ତା କାଣା ଏନ୍ତା ଜେହେର ଦେଇ ଦେଇଥିଲେ ଯେ ଇନଫେକ୍ସନ ବଢ଼ତେଲ୍ ଗଲା? ସେ ହସ୍ପିଟାଲରେ ଏକା ସ୍କ୍ରବ୍ ଟାଇଫସର ଏତେ ଗୁରା ମରିଜ ଥିଲେ, ସବୁ ଲୋକ୍ ଠିକ୍ ହେଇକରି ଯାଉଥିଲେ, ହେଲେ ରୁକସାନା ଠିକ୍ ହେବାର୍ ନାଁ ନେଲା। ଏନ୍ତା କାଣା ମେଡିସିନ ଦେଇଦେଲେ ମୋର୍ ଭଉଣୀକେ ଇମାନେ ସୁଟିଂରେ ଡାକି କରି? ଆପଣମାନେ ଏକା ଦେଖନ୍, ଆପଣମାନେ ଏକା ଦେଖନ୍। ଯେତେବେଲେ ରୁକସାନା କହେଲା ମୁଇଁ ସମସ୍ତଙ୍କେ ଜଣେଇବି, ତେବେ ଯାଇକରି ଏକା ଏନ୍ତି କରିଦେଲେ, ରୁକସାନାକେ ଖୋଇଦେଲୁ। ଆଜି ଦିନୁ ଆର୍ କେବେ ରୁକସାନା ଭିଡିଓ ନି ବନେ। ବହୁତ ଚେଷ୍ଟା କଲି ମୁଇଁ ରୁକସାନାକେ ଠିକ୍ କରବାର୍ ଲାଗି, ବହୁତ ଚେଷ୍ଟା କଲି। ଯେତ୍କି ଥିଲା ସେତେ ସବୁ ଘରର ସବୁ ଜିନିଷ୍ ଲଗେଇଦେଲୁ, ସବୁ ବରବାଦ ହେଇଗଲା। चलो। निकले गए। गाड़ी, गाड़ी, रुखसाना। ଯେତେ ବି ଅଛ ରୁକସାନାର ଚାହନେ ବାଲେ, ରୁକସାନା ଲାଗି ଲଢ଼। ସବକର୍ ଇ ଦୁନିଆ ନାଇଁ କାଁ, ସବକର୍ ଅଧିକାର, ଜିଇଁବାର ଅଧିକାର ଅଛେ। ଇ ରୁକୁସନା ଗୁଟେ ଲୋକ୍ ଷ୍ଟାର୍ ହେବି ବଲିକରି ମୋର୍ ଝିଅକେ ନାଇଁ କାଁ, ନା ବରଗଡ଼ିଆ ସମ୍ବଲପୁରିଆ ସାଙ୍ଗେ ମିଶଲେ ବେଲେ ଆମେ କାମ୍ ନାଇଁ ଦଉଁ ବଏଲା, କେନ୍ ଆଡ଼େ ବି କାମ୍ ନାଇଁ କରେ ବଏଲା, ଆମକେ ଧମକି ଦେଇଥିଲା। ଆରୁ ଜୟ କସଲ ନେ ମୋର୍ ଝିଅ ବୁଗବୁଗା ନେ ଠିଆ ଉଠଲା, ଯେନ୍ଟା କି ରୁକସାନାକେ ଡାକିଥିଲେ ଚିଫ୍ ଗେଷ୍ଟ ହିସାବରେ, ସେନେ ବୁଗବୁଗା ନେ ଡାକିଥିଲା କେ ମୁଇଁ ବି ଯାଇଥିଲି, ମୋର୍ ବଡ଼୍ ଝିଅ ଯାଇଥିଲା। ଆରୁ ସେନେ ନାଇକା ଠିଆ ଉଠି ଦେଲାକେ ଡାଇରେକ୍ଟ ଆମକେ ରୁକୁସନା, ଇ ମନୋଜ ମିଶ୍ରା ସାଙ୍ଗେ କାଁ କାଜେ ତମମାନେ ଇଏ ହଉଛ? ସେ କେନେ କେରଳ ନେ ଥିଲା, ତାମିଲନାଡୁ ନେ ଥିଲା, ଏବେ ହିରୋ କରି ନେ, ଇନେ ନାଇକା ପଲିଟିକାଲ କରି ଆଇଛେ ବଲି କରି ଆମକେ ଧମକି ଦେଇଥିଲେ। ଆମେ ମନୋଜ ମିଶ୍ରା ସାର୍କେ ବି କହିଥିଲୁ, କାର୍ ପାଣି ନାଇଁ ପିଇବ, କାର୍ ଖାନା ନାଇଁ ଖାଇବ ବଲି କରି ଆମେ ନାଁ ନାଇଁ ଧରିଥାଇ। ବାକି ମୁଇଁ ଆର୍ କାଣା କହିବି, ଯେତେ ବି ରୁକସାନାର ଚାହନେ ବାଲେ ସବୁ ରେଲି କର, ହରତାଲ କର, କେସ୍ କର, ଇ ରୁକୁସନାର ବିଷୟ ନେ। ତାର୍ ଏକା ସେ ଏକା ଦୁନିଆ ନେ ଜିଇଁବା ଲାଗି ତାର୍ ଅଧିକାର ଅଛେ। ସେ ହେନ୍ତି ବଲି କରି ନାଇଁ କାନୁ ମୋର୍ ଝିଅ ପଛେ ଏକା ପଡ଼ି ଯାଇଥିଲା, ମୋର୍ ଝିଅର ପଛେ ଏକା ପଡ଼ି ଯାଇଥିଲା। पानी उनी सब रखे हुए हैं। और बैग। ମାନେ ସବୁ ଖୋଇଦେଲା ରୁକସାନା କେ। ରୁକସାନା କେ ଖୋଇଦେଲୁ ମା। ମୋର୍ ଭଉଣୀ କେ ଖୋଇଦେଲି ମୁଇଁ। ମୁଇଁ ଆର୍ ଦୁବାରା ନାଇଁ ଦେଖି ପାରେ ନା ମୋର୍ ରୁକସାନା କେ। ମୁଇଁ ଆଜି ଲାଷ୍ଟ ଦେଖୁଛେ। ସମସ୍ତେ ଭାଇ ମାନେ ଦେଖି ତ ଆପଣଙ୍କର ରୁକସାନା ଯେ ଆପଣଙ୍କର ଫ୍ୟାମିଲି, ସେ କହୁଥିଲା ମୋର୍ ଫ୍ୟାମିଲି, ମୋର୍ ଇନଷ୍ଟାଗ୍ରାମ ବାଲେ, ମୋର୍ ସୋସିଆଲ ମିଡିଆ ବାଲେ କହୁଥିଲେ, ରୁକସାନା ସବୁବେଲେ କହୁଥିଲା ମୋର୍ ଫ୍ୟାମିଲି, ମୋର୍ ଫ୍ୟାମିଲି ବୋଲିକରି କହୁଥିଲା। ସମସ୍ତେ ଲଢ଼ବ ତାର୍ ଲାଗି, ସମସ୍ତେ ଲଢ଼ବ ତାର୍ ଲାଗି, ତାର୍ ଲାଗି ଲଢ଼ବ। ମୋର୍ ମାନେ କହିଦେଲେ ମା, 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 ମା। अपलोड कर दो, अपलोड कर। ଭାଇମାନେ, ଆରୁ ଭୁବନେଶ୍ୱର, ମୁଇଁ ଯେନ୍ ଭୁବନେଶ୍ୱର କିମ୍ସକେ ନେଇଥିଲି, ସେନେ ରୁକସାନାର ଇଲାଜ ବିଲକୁଲ ବି ଆମେ ଷ୍ଟାର୍ଟ ନାଇଁ କରିଥେଇ। ମୁଇଁ ସେନେକେ ରୁକସାନା ଏକା କହେଲା ମତେ ନିକର୍ ଯା ବୋଲି, ଲେଖଲା ପରେ ମୁଇଁ ନିକର୍ ଯାଇଛେଁ। ତ ଦେଖନ୍ କି ମୁଇଁ ବରଗଡ଼ ବିକାଶରେ ଯେତେବେଲେ ରଖିଥିଲି, ରୁକସାନା କହେଲା କି ମତେ ପାଣି ବି ନାଇଁ ଦେବାର୍ କି ମତେ ମାନେ ଜୁସ୍ ବି ନାଇଁ ଦେବାର୍। ରୁବି, ମତେ ନି କର୍ ଯା। ସେ ଲେଖିଛେ ବି ପାଣି ନାଇଁ ଦେବାର୍ ବୋଲିକରି, ଆପଣ ମାନକେ ସବକେ ଦେଖେଇବି। ଆରୁ ତାପରେ ସେନୁ ମୁଇଁ ବାହାର କଲା କି ଏନ୍ତା କାଁ କାଣା କରିଦେଲେ ରୁକସାନାକେ। ଖାଲି ନର୍ମାଲ ଅକ୍ସିଜେନ ଲଗେଇଥିଲା, ଲେକିନ୍ ସେମାନେ ଏନ୍ତା କାଣା କରିଦେଲେ ଡ୍ରେସ୍ ଚେଞ୍ଜ କରୁଛୁ ବୋଲିକରି ଯେ ରୁକସାନା ଆଉ ଜାଦା ସିରିୟସ୍ ହେଇଗଲା ଯେ ତାକେ ଭେଣ୍ଟିଲେଟର ଲାଗବା ବୋଲେ। ଅଲରେଡି ଦୁଇ ବାର ଭେଣ୍ଟିଲେଟର ଲାଗିଥିଲା, ଯେ ତିନ୍ ବାର ଭେଣ୍ଟିଲେଟର ଲାଗଲେ ତାର୍ ଗଲା ଖରାପ ହେବା ବୋଲିକରି କହିଥିଲେ। ତ ତିନ୍ ବାର ବେଲେକେ ଇନେ କଣା କରାଯିବା ବୋଲିକରି କହିଲେ। ତ ମୁଇଁ କହିଲି, ହଁ, ଠିକ୍ ଅଛେ, କଣା କରିଦିଅ। ଆର୍ କିନି ମୁଇଁ ଭୁବନେଶ୍ୱର ନିକର୍ ଯିବି ଯେନ୍ତି କିନା ବି କହିକିନା କହିଲି ଯେ ଇମାନେ କହିଲେ, ହଁ, ଠିକ୍ ଅଛେ ବୋଲି। ତାପରେ ଟିକେ ଗଲା ସମୟ ପରେ କହିଲେ କି ନାଇଁ, ଆମେ ନେଇ କରିପାରୁଁ, ଇଟା ଲମ୍ବା ପ୍ରୋସେସ୍, ଆର୍ ତମେ ତ ଇଏ କରିଦେଲ ନା, ତମେ ତ ଡିସଚାର୍ଜ, ତମେ ନି ଯାଉଛ ନା, ଆର୍ ଆମେ ନେଇ କରିପାରୁଁ, ଖାଲି ଭେଣ୍ଟିଲେଟରଟା ପୁରେଇ ଦେମୁ ଟୁନ୍ରେ ବୋଲେ ଦେଲେ। ସେମାନେ ଟିକେ ବି ବୋଲେ ଗୁଟେ ପେସେଣ୍ଟର ଟିକେ ବି ଇଏ ନେଇ ନା ସେମାନେ ଡକ୍ଟର ମାନେ କି ତାକେ ଆଉ ଥରେ ପୁରେଇମୁ ବେଲେ ପେସେଣ୍ଟଟା ବାହାରେ ଗଲା ବେଲେ କିଛି ବି ହେଇଯାଇପାରେ, ତାକେ ଇନେ ଦେଇ ଦଉଁ ବେଲେ ତାର୍ ସାଁସ୍ ଠିକ୍ ବି ଯିବା ବୋଲି କରି ଟିକେ ବି ଭାବିଥିତେ ବିକାଶ ହସ୍ପିଟାଲ ବାଲେ, ଭାବ। ତାପରେ ସେମାନେ ଫାଷ୍ଟରୁ ରାଗ ହଉଥିଲେ, ତମେ ନି ଯିବ, ନି ଯିବ, ନି ଯିବ। ପେସେଣ୍ଟକେ 20 ଦିନ ରଖଲି, ସେନେ ଠିକ୍ ନାଇଁ ହେବାର୍, ତ ମୁଇଁ କାଁ ଯେ ରଖବି? ପେସେଣ୍ଟ ନିଜେ କହୁଛେ ଯେ ମୋକେ ନି କରି ଚାଲ୍, ମତେ ପାଣି ନାଇଁ ଦେବା। ରୁକସାନା ଲେଖିଛେ, ତମକେ ସବୁ ଦେଖେଇବି। ତାପରେ ତଲକେ ନି କରି ଯେନ୍ତା ଗାଡ଼ିରୁ ତଲକେ ଆନଲେ, ରୁକସାନାକେ ଭେଣ୍ଟିଲେଟର ଲଗେଇକିନା ଆନଲେ, ଆର୍ ସେମାନେ କହିଲେ ଯେ କି ଆରାମ ସେ ପଲେଇ ଯିବା, ପେସେଣ୍ଟଟା ଆରାମ ସେ ପଲେଇ ଯିବା, ପେସେଣ୍ଟ କଣ୍ଡିସନରେ ଅଛି, ତମେ ନେଇକେ ନି କର ଯ। ଯେନ୍ତା ଗାଡ଼ିରେ ରଖଲେ, କାଣା ଏନ୍ତା ଇଞ୍ଜେକ୍ସନ ମାରିଦେଲେ ଯେ ରୁକସାନା ପୁରା ଛାତି ଏନ୍ତି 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 ହେଇଗଲା କି ମୁଇଁ କହିଲି କି କାଣା ହଉଛେ ଏଇଟା ବୋଲା କି, କହିଲେ କି ସେମାନେ ବେହୋସର ଇଞ୍ଜେକ୍ସନ ଦିଆଯାଉଛେ, ଯେ ସେ ବେହୋସି ନେ ଯିବା। ବେହୋସର ଇଞ୍ଜେକ୍ସନ ଦିଆଗଲା ଯଦି ରୁକସାନା ସେତେବେଲେ ଏକା ଡେଥ୍ ହେଇଯାଇଥିଲା। ଯେତେବେଲେ ଆମେ ବାହାର କଲୁ, ମୁଇଁ ହେତେବେଲେ କହୁଛେ କି ରୁକସାନାକେ ହେ ଇଞ୍ଜେକ୍ସନ ଦ୍ୱାରା ଏକା ତାକେ ଡେଥ୍ କରିଦେଲେ। ଆର୍ ତାପରେ ଆମେ ଲାଶ୍‌କେ ନିକରି ଭୁବନେଶ୍ୱର କିମ୍ସକେ ଯାଇଛେ ମୁଇଁ। ତାପରେ କିମ୍ସରେ ସାର୍ ମାନେ ଦେଖଲେ ଆର୍ କହିଲେ ଯେ କିନି ଅଲରେଡି ପେସେଣ୍ଟର ଡେଥ୍ ହେଇଯାଇଛେ। ତ ଦେଖନ୍, ଇଞ୍ଜେକ୍ସନ ଦେଇଛନ୍ ଗୁଟେ ପେସେଣ୍ଟ, ଭଲ୍ ପେସେଣ୍ଟ, ତାର୍ ହାତର ନଖ ମାନେ କେନ୍ କଲର୍ ହେଇଛେ ଟିକେ ଦେଖନ୍। ଦେଖନ୍, ଦେଖନ୍, କେନ୍ତା ନିଲି ନିଲି ପଡ଼ି ଯାଇଛେ। ଦେଖନ୍, ରୁକସାନାର ହାତ କେନ୍ତା ନିଲି ନିଲି, ନଖ କେତେ ନିଲି ନିଲି। ଏନ୍ତା କାଣା ଇଞ୍ଜେକ୍ସନ ଦେଲେ ଯେ ରୁକସାନାର ହାତର ଇ କଲର୍ ଆସଲା? ଆପଣ ମାନେ କହନ୍, ଗୁଟେ ପେସେଣ୍ଟ ଏନ୍ତି ହାଲତ ହେବାର କଥା କେଁ? ଦେଖ, ଦେଖନ୍, ଆର୍ ଦେଖଉଛେଁ ରୁକସାନାର ବଡି, ଫେସ୍ ଦେଖନ୍ କେନ୍ତା କଲର୍ ହେଇଛେ। ଦେଖନ୍, ଆପଣମାନେ ଦେଖନ୍ କି ଇ ମୁହଁ ପାଖରେ କେତେ ବ୍ଲୁ, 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 ବ୍ଲୁ। କାଁ କାଜେ ହଉଛେ? କାଁ କାଜେ ଏନ୍ତା ହେଲା? କାଁ କାଜେ ରୁକସାନାର ଏନ୍ତା ହାଲ୍ ବନେଇଦେଲେ ଇମାନେ? ଗୁଟେ ମୁଇଁ ପ୍ରାଇଭେଟ ହସ୍ପିଟାଲ, ଗଭର୍ନମେଣ୍ଟ ହସ୍ପିଟାଲ ତ ଆମର୍ ପୁରା ବେକାର, ଭବାନୀପାଟଣା, ବଲାଙ୍ଗୀର ପୁରା ବେକାର। ଏତେ ସରକାର ଏତେ ପଇସା ବିଜେଡି ତରଫରୁ ଯେନ୍ଟା କି କାର୍ଡ ମିଲିଥିଲା, ତାର୍ ବହୁତ ଶୁକ୍ରିୟା, ଆମେ ବହୁତ ଶୁକ୍ରିୟା କରୁଛୁଁ କି ତାକର୍ ଲାଗି ଏତ୍କି ଇଲାଜ ହେଲା। ମୁଇଁ ଶୁକ୍ରିୟା କରୁଛେଁ ସରକାରକେ, ବିଜେଡି ସରକାରକେ ବହୁତ ଶୁକ୍ରିୟା କି ତାକର୍ ଲାଗି ଗରିବ ମାନକର୍ ସବକର୍ ହେଲ୍ପ ହଉଛେ। ଆର୍ ଆଜି ମୋର୍ ବି ହେଲ୍ପ ହେଲା, ଲେକିନ୍ ମୋର୍ ପେସେଣ୍ଟକେ ମାରିଦେଲେ। ମୁଇଁ ଜାନିଛେଁ ଯେ ଆପଣମାନେ ଭାବନ୍ କି ଗୁଟେ ପେସେଣ୍ଟକେ କେନ୍ତି କରି ମାରିଛନ୍ ଇମାନେ, କାଣା ଏନ୍ତା ଇଞ୍ଜେକ୍ସନ୍ ଦେଲେ ଯେ ରୁକସାନା ଏନ୍ତା ବ୍ଲୁ ପଡ଼ିଯାଇଛେ। ମୁଇଁ କାଣା କରବି? ଇଆଡ଼େ ସେ ରୁକୁସାନାର ଟର୍ଚର ସବୁ ଜିନିଷ୍ ସହୁଥିଲା। ଆର୍ କାଣା ଏନ୍ତା ସୁଟିଂରେ ଯାଇଥିଲା, ଦିଲବାଲି ସୁଟିଂ, ହେଟା ଯାଇଥିଲା ବଲାଙ୍ଗୀର ବସ୍ ଷ୍ଟାଣ୍ଡରେ କେନ୍ ସ୍କ୍ରବ ଟାଇଫସ୍ କିଡ଼ା ଆସ୍ଲା, ଆପଣମାନେ ଭାବନ୍। ତାପରେ ସେକେଣ୍ଡ ସୁଟିଂ ହେଲା ପରେ ସେ ରୁକସାନା ଫାର୍ଷ୍ଟ ସୁଟିଂରୁ ଷ୍ଟାର୍ଟ ହେଲା ନା ତାର୍ ଦେହ ଖରାପ। ତାପରେ ନେଇକେ ଇମାନେ ନେଇକେ କାଣା ଏନ୍ତା ଦେଇଦେଲେ ଯେ ସେ ରିହର୍ସାଲ ବି ଠିକ୍ ସେ ନାଇଁ କରିପାରୁଥିଲା, କହୁଥିଲା ଯେ ମୋର୍ ଗୋଡ଼ ହାତ ବହୁତ ପେନ୍ ହଉଛେ ମା ବୋଲି କରି। ତାକେ ସ୍ଲୋ ପଏଜନର କିଡ଼ାର ଏକା ଦେଇଥିଲେ, ଯେନ୍ତି କି କାକେ ବି ଶକ୍ ନାଇଁ ହେବା ବୋଲି କରି। ସୁଟିଂ ବାଲେ ଏକା ସେଟା କରିଛନ୍। 10 ଲୋକ୍, 15 ଲୋକ୍ ଗଲେ, କାହାକେ ଇଟା କିଛି ନାଇଁ ହି, କିଡ଼ା ନାଇଁ ଚାବଲା, କିଛି ନାଇଁ। ରୁକସାନାକେ ଏକା କାଁ ଯେ ଚାବଲା, ଆପଣମାନେ ନିଜେ ଭାବନ୍। ଆର୍ ରୁକସାନା ଆଗରୁ ସପ୍ତାହ ଗୋଟେ ଦିନ ଆଗରୁ ଏକା କହିଥିଲା ଯେ କି ନାଇଁ, ରୁକୁସନାର ତାର୍ ଖାସ୍ ଫ୍ରେଣ୍ଡକେ କହିଥିଲା ଯେ ଯଦି ମତେ ଇ ଯେନ୍ ବାର ବାର ମୋର୍ ପଛେ ପଡ଼ି ଯାଇଛେ, ସୋସିଆଲ ମିଡିଆରେ ଛାଡ଼ବି, ଆର୍ ମତେ କାଣା ଭାବିଛେ, ସିମରନ୍ ଭାବିଛେ ମତେ ମାରିଦେବା କି ବୋଲିକରି ରୁକସାନା ଧମକି ଦେଇଥିଲା ଆର୍ ତାକେ କହିଥିଲା, ସୋସିଆଲ ମିଡିଆରେ ସବୁ ମୋର୍ ଯେତେ ଜନତାକେ ଜଣେଇବି, ମୋର୍ ଫ୍ରେଣ୍ଡସ୍ ମନକେ, ମୋର୍ ଫ୍ୟାମିଲିକେ ବୋଲିକରି କହିଥିଲା। ସେଥିର୍ ଲାଗି ଇ ତାକେ ଆଜି ମାରିଦେଲେ ଆରୁ ଜେହେର୍ ଦିଦେଲେ। ଆର୍ ଗୁଟେ ସାପ୍ ବି ଚାବଲା ବେଲେ ନାଗ ସାପ୍‌ର ବି ଗୁଟେ ଜେହେର୍‌ର ବେଲେ ଇଲାଜ ଅଛେ, ହେଲେ ଏଡ଼େ ବଡ଼ ବିକାଶ ହସ୍ପିଟାଲରେ ରୁକସାନାର ଇଲାଜ ନାଇଁ ହେଲା। ଏଡ଼େ ବଡ଼ ବଡ଼ ଡକ୍ଟର ଏତେ ଲାଖ ଟଙ୍କା ଖାଇଦେଲେ ଓଡ଼ିଶା ସରକାର ତରଫରୁ, ଓଡ଼ିଶାର ଏତେ ପଇସା ଖାଉଛନ୍ ସେମାନେ, ପୁରା ଏକ ଏକ ବେଲେ ଏକ ଏକ ଦିନରେ ପୁରା ଲାଖ ଲାଖ ଟଙ୍କା ଖାଇ ଦଉଛନ୍ ବେଲେ, ଆର୍ ପେସେଣ୍ଟର ଇ ହାଲତ ବନେଇ ଦଉଛନ୍ ଭାବ। ଆର୍ ଡେଡ୍ ବଡି ଧରେଇକରି ଜହ ଦୁସରା ଆଡ଼କେ ଭୁବନେଶ୍ୱରକେ ଜହ ଇଲାଜ କର ବୋଲୁଛନ୍। ଆପଣମାନକେ ଦେଖେଇବି, ସେ ଲେଟର ଟିକେ ଦିଅ, ସେ ଲେଟର। ମା, ମା, ଲେଟର ଟିକେ ଦେ, ସେ ପାଣି। ଲେଟର ମାନେ ଲେଖି, ସେ ଡକ୍ଟର ଲେଟର ବି ଆପଣମାନକେ ଦେଖି ପାରୁଥିବେ। ଆର୍ କେତେ ଗୁରା ଲେଟର ଲେଖିଛେ। ମତେ ବଚାହ, ମତେ ବଚାହ, ବାରମ୍ବାର କହୁଥିଲା। ଡକ୍ଟର ମନକେ ଆଶ ରଖସୁଁ ଆମେ, କାକେ ଆର୍ ଆଶ ରଖମୁ କହନ୍? କାକେ ଆର୍ ଆଶ ରଖମୁ ତା? ଦିଅ। ମୁଇଁ ଏବେ ଦେଖ, ମୁଇଁ କେସ୍ କରବି, କାଣା କରବି, ମୁଇଁ ତ ନେଇ ଜାଣେ, ମୁଇଁ ନେଇ ଜାଣେ। ବାକି ମୁଇଁ କହୁଛେଁ ଯେ କି ନି, ମୋର୍ ଶକ୍ତି ନେଇ ନା। ଆର୍ ଇ ଦୁନିଆରେ କେସ୍ କର କି ଜାଣା ବି କର, ଗୁଟେ ଲୋକର୍ ପ୍ରତି ନିଏ ନେଇ ନା। ରୁକସାନା ଦିଲ୍ଲୀ ପତେ ଲଢ଼ିଥିଲା ମୋର୍ ଫ୍ୟାମିଲି ଲାଗି ବି, ମୋର୍ ବାପା ଲାଗି, ନିଏ ନେଇ ମିଲି। ଆର୍ ଏବେ ରୁକସାନା ଲାଗି କେନେ ନିଏ ମିଲବା? ମୁଇଁ ସବୁ ଓଡ଼ିଶାର ଯେତେ ଭାଇ ଭଉଣୀ, ଯେତେ ରୁକସାନାକେ ବହୁତ ପ୍ରେମ କରୁଥିଲ, ସମସ୍ତଙ୍କେ ଖାଲି ନିଏ ମାଗୁଛେ ଯେ ଏନ୍ତି ପାପୀ ଲୋକମନକେ କି ନି କେବେ ଆଗକେ ନେଇ ବଢ଼େଇବ। ଆର୍ ଏନ୍ତି ଲୋକମନକେ ତ ସବୁ ପବ୍ଲିକ ଏକା ଇନର୍ ନିଏ କରବା ବୋଲି ମୁଇଁ ଚାହୁଁଛେ, ପବ୍ଲିକ ନିଏ କରବା। ଆର୍ ଇନର୍ ପୋଲିସ କେ ନିଏ ନେଇ କରେ, କେହି ନିଏ ନେଇ କରେ, ସବୁ ଦବେଇବେ, ସରକାର ବି ଦବେଇ ଦେବା, ମୁଇଁ ଜାନିଛେ, ସମସ୍ତେ ଦବେଇ ଦେବେ। ଆର୍ ମୁଇଁ ସେତ୍କି ତାକତ୍ ନେଇ ନା ମୁଇଁ ଲଢ଼ବାଟା, ମୁଇଁ ସେତ୍କି ତାକତ୍ ନେଇ ନା, ମୁଇଁ ରୁକସାନା ନେଇ ସେ। ରୁକସାନା ବହୁତ ତାକତ୍ ଥିଲା, ସେ ବହୁତ ଲଢ଼ୁଥିଲା, ହେତାର୍ ଲାଗି ଆଜି ତାକେ ରାସ୍ତାନୁ ହଟେଇ ଦେଲେ। ଆର୍ ରୁକସାନା ସବୁ ଗରିବ ଲାଗି ବହୁତ କିଛି କରବି ବୋଲି ଆଗେ ଭାବିଥିଲା, ବହୁତ କିଛି ଭାବିଥିଲା। ହେଲେ ବହୁତ କିଛି ଭାବିଥିଲା ଗରିବ ଲୋକମାନଙ୍କର ଲାଗି କରବି ବୋଲିକିନା ସବୁବେଲେ, ହେଲେ ନାଇଁ। ଦେଖ, ଦେଖ, ଇନୁ ପଡ଼ ପାନି, ମୁଇଁ ପଚାରଲି, ପାଣି ପୁଣା ଦଉଛନ୍? ପାଣି ବି ନେଇ ଦେବାର୍, ପାଣି ବି ନେଇ ଦେବାର୍ ବୋଲି ଲେଖିଲା ସେ। ମୁଇଁ ପୁରା ସକ୍ଡ, ପାଣି ବି ନେଇ ଦେବାର୍। ତାପରେ ମୁଇଁ ପଚାରଲି, ଜୁସ୍ ଦଉଛନ୍? ନାଇଁ କହେଲା। ବେଲେ ଭାବନ୍ କି ସେମାନେ କାଣା ପେସେଣ୍ଟକେ ଏନ୍ତା ହାଲତ କରିଦେଲେ। ମୁଇଁ କେତେ ଭଲ୍ ହାଲତ ନେ ନେଇଥିଲି, ପେସେଣ୍ଟର ହାଲତ କାଣା କରିଦେଲେ ଇମାନେ। ପଏସାର ଲାଗି, ସିରିଫ ପଏସାର ଲାଗି। କି କେ ଜାଣେ କାର ହାତ ଥିଲା ଇନେ ଯେ ଏନ୍ତା ହାଲତ କରିଦେଲେ ରୁକସାନାକେ, ଆର୍ ଛାଣୁ ବି ନେଇ ଥାଇ, ଯେନ୍ତାକି ଇନେ ଏକା ମରୁ। ଆର୍ ଲାଷ୍ଟକେ ମୁଇଁ ଭୁବନେଶ୍ୱର ନେବି ବୋଲିକରି ଡିସିଜନ୍ ନେଲାକେ ଗାଡ଼ି ତଲକେ ଉତର ଉତର ଏକା ମାରିଦେଲେ ରୁକସାନାକେ। ଆର୍ ମୁଇଁ ତ ଦେଖ ଡକ୍ଟର ନାଇଁ ସେ, କିଛି ନାଇଁ ସେ, ଯେ ମୁଇଁ ଜାଣବି କି କାଁଟା ଚାଲୁଛେ କାଣା ବୋଲିକରି। ମୁଇଁ ମୋର୍ ମଲା ଲୋକକେ ନିକରି ଯାଇଛେ ଭୁବନେଶ୍ୱରକେ। ଆପଣମାନେ ଏକା ମୁଇଁ ସବୁ ପବ୍ଲିକକେ ଏକା ରିକ୍ୱେଷ୍ଟ କରୁଛେଁ, ଇନର୍ ନିଏ ଆପଣମାନେ କରବେ। ମୁଇଁ ଆର୍ କେନ୍ ପୁଲିସକେ ନେଇ, କିଏ କାହାକେ ଆର୍ ମତେ ଭରସା ବି ନାଇଁ ନା। ଆର୍ ମୁଇଁ ଜାଣିଛେ ଯେ କିଏ ମତେ ନିଏ ନେଇ ଦିଅନ୍, କାଏଁ ଯେ ମୋର୍ ବାପାର୍ କେସ୍ରେ ବି ଆମକେ ନିଏ ନେଇ ମିଲି। ଆର୍ ରୁକସାନା ଗଭର୍ନମେଣ୍ଟର ଲାଗି ବି ଲୋକମାନଙ୍କର ଘର୍ ମିଲୁ, ଇଟା ସେଟା ସମସ୍ତଙ୍କର ଲାଗି ଲଢ଼ଲା। ହେଲେ ଆମେ ଗୁଟେ ଗଭର୍ନମେଣ୍ଟ ପ୍ଲଟ୍ରେ ରହିଗଲୁ, ଲେକିନ୍ ଆମକେ ନିଏ, ଆମକେ କିଛି ନେଇ ମିଲି। ସମସ୍ତଙ୍କେ କିଛି ବି ମିଲଲା, ହେଲେ ଆମକେ କିଛି ନେଇ ମିଲି। ସରକାର କାଣା କରୁଛନ୍, କାଣା ନାଇଁ, ମୁଇଁ ବିଲକୁଲ ନାଇଁ ବୁଝବାର୍। ସରକାର ତ କାଁ ଯେ ଭବାନୀପାଟଣା ନେ ଏଡ଼େ ବଡ଼ ହସ୍ପିଟାଲ କାଁ ଯେ ବନେଇଲେ? କାଁ କାଜେ ବନାଗଲା? ନେଇ ବନେଇଥିତେ ବେଲେ ବେଟର ହେଇଥିତା। କାଁଜେ ଗୁଟେ ପେସେଣ୍ଟକେ ଧରି ନେଇ ପାରଲେ। ଫାଷ୍ଟରୁ ଯଦି ଭବାନୀପାଟଣାରେ ପେସେଣ୍ଟକେ ଧରି ପାରିଥିତେ ବେଲେ ମୁଇଁ ବଲାଙ୍ଗୀର ଆର୍ ବାହାର ବାହାରକେ ନେଇ ଯାଇଥିତି। ଭବାନୀପାଟଣାର ଗୁଟେ ମୋଟା ଟାଇପର ଚଷମା ପିନ୍ଧିଥିଲେ, ଚଷମା ନେଇ, ମୋଟା ଟାଇପର କଲାଟା, ସେ ଏକା ରୁକସାନାକେ ଦେଖୁଥିଲେ ଫାଷ୍ଟରେ। ଆର୍ ଏତେ ଖେଚଡ଼ ମଜାକରେ ନଉଥିଲେ। ଇ ପେସେଣ୍ଟଟା ତ ବହୁତ ଭାବୁଛେ, ହଁ ମାନୁଛେ, ରୁକସାନା ଡିପ୍ରେସରେ ଥିଲା, ଡିପ୍ରେସରେ ଥିଲା, କାଁଜେ ସେ ରୁକୁସେନା ସେତ୍କି ଟର୍ଚର କରିଥିଲା ତାକେ, ଡିପ୍ରେସରେ ଥିଲା। ଇ ପେସେଣ୍ଟଟା ବହୁତ ଭାବୁଛେ, ଇଟାକେ ଶିଖଲି ନେଇଛେ, ଇଟା କିଛି ନାଇଁ ହେବାର୍। ଏନ୍ତି ମଜାକ କରାଯିସି କି? ମଜାକ କରଲା ଲାଗି ମୁଇଁ ବଲାଙ୍ଗୀର ନେଲି, କାଁଜେ କି ଡକ୍ଟର ମଜାକରେ ଉଡ଼ଉଛେ ବୋଲିକିନା। ଆପଣମାନେ ଭାବନ୍ କି ହସ୍ପିଟାଲ ଭବାନୀପାଟଣାରେ କେନ୍ତା ଇଲାଜ ହଉଛେ, ଆର୍ ବଲାଙ୍ଗୀରରେ ତାରନୁ ବି ଜାଦା ଘଟିଆ। ପୁଲିସ, ଡକ୍ଟରମାନେ, ଦୁଇଟା ଡକ୍ଟର ଆଉଟଡୋର ନେ ନେଇ ଆମର ରୁମରେ ରହିଥିଲେ। ରୁକସାନା ବାନ୍ତି, ୟେଲୋ ବାନ୍ତି, ୟେଲୋ ବାନ୍ତି କରୁଛେ, ହେଲେ ଦୁଇଟା ଡକ୍ଟର ଭିତରୁ ଗୋଟେ ବି ଆସିନି। ରୁକସାନାକେ ଦେଖି ଦେଖି ଭାଗୁଥିଲେ। ବେଲେ ଭାବନ୍, ଆର୍ ନର୍ସମାନେ ତ ପୁରା ଘଟିଆ। ସେମାନକେ ବି ଏତେ କଡ଼ି ସଜା ମିଲବାର କଥା, ସେ ନର୍ସମାନକେ ବି। ନର୍ସମାନକେ ରୁକସାନା ଲାଗି, ରୁକସାନାକେ ଯେତେବେଲେ ସେଲାଇନ୍ ଚଢ଼ା ଯାଇଥିଲା, ସେଲାଇନ୍ଟା ବନ୍ଦ ହେଇଗଲା କି ମୁଇଁ ନର୍ସକେ ଡାକିଲି କି ଆସ ଟିକେ ଲଗେଇ ଦିଅ। ନାଇଁ ଆସି, ସେ ମତେ ଦେଖିକରି କାଣା, ଆମର ଯେତେବେଲେ ଇଚ୍ଛା ସେତେବେଲେ ଯିମୁ। ନର୍ସମାନେ ବି ସେନ୍ତା ବ୍ୟବହାର ଦଉଛନ୍ ସେନେ। ବଲାଙ୍ଗୀରକେ ଆମେ ଆଶ ଧରିକିନା, ଭବାନୀପାଟଣାରୁ ବଲାଙ୍ଗୀରକେ ଆଶ ଧରିକିନା ଗଲୁ, ହେଲେ କାଣା ମିଲଲା? ରୁକସାନାର ହାତମାନେ ଟେଡ଼ା ଟେଡ଼ା ହେବାର ଷ୍ଟାର୍ଟ ହେଇଗଲା କେ ମୁଇଁ ଆର୍ କିଛି ଉପାୟ ନାଇଁ ଦେଖିକରି ହେ ବରଗଡ଼ ପ୍ରାଇଭେଟ ହସ୍ପିଟାଲକେ ନେବାର ପଡ଼ଲା ମତେ। ଆର୍ ଲାଷ୍ଟକେ ପ୍ରାଇଭେଟ ହସ୍ପିଟାଲ ନେ ବି ଏତେ ପଇସା ଖାଇକରି ରୁକସାନାକେ ମାରିଦେଲେ, କିଛି ଇଲାଜ ନାଇଁ କରି। ଇନର୍ ନିଏ ସବୁ ପବ୍ଲିକ ଏକା କରନ୍। ଆର୍ ଭୁବନେଶ୍ୱର କିମ୍ସର ଇନେ କିଛି ଦାୟୀ ନେଇ ନା, କିଛି ଦାୟୀ ନେଇ ନା। ବିଚାରାମାନେ ଯେନ୍ତା ଗଲୁ ସେନ୍ତା ଭିତରକେ ନେଲେ। ଆର୍ ଦେଖଲେ ଯେ ପେସେଣ୍ଟର ଅଲରେଡି ଜାନ୍ ଯାଇଛେ ନା ତାର୍, ଆର୍ ତାର୍ ଭେଣ୍ଟିଲେଟରଟା ଟେଡ଼ା ବେଡ଼ା କରି ଲଗେଇ ଦେଇଛନ୍। ଭେଣ୍ଟିଲେଟର ବି ଟେଡ଼ା ବେଡ଼ା କରି ଲଗେଇ ଦେଇଛନ୍। ବେଲେ ସେମାନେ ପେସେଣ୍ଟ ମରୁ ଜାଣା ବି ହଉ, ତମେ ନିକର ଭାଗ, ଭାଗ। ସେଟ୍ କରିଦିଅ ଟିକେ।